ମୁଇଁ ନରେଶ, ଆଉ ଆମର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ। ଆଜି ବ୍ୟାଙ୍କର KYC ଯେନ୍ ଅପଡ଼େଟ୍ କରି ଯାଏସନ୍ ବ୍ୟାଙ୍କକେ, ତ ଲକଡାଉନ୍ ଲାଗି ବ୍ୟାଙ୍କ KYC ବ୍ୟାଙ୍କକେ ଯାଇକରି କରି ନି ପାରନ୍। ତ ସେଥିର୍ ଲାଗି RBI guidelines କହିଛେ କି ଅନଲାଇନ୍ରେ ଆପଣଙ୍କର KYCଟା ଅପଡ଼େଟ୍ କରୁନ୍। ହେଥିର୍ ଲାଗି ବ୍ୟାଙ୍କରେ କୌଣସି କାମ୍ ନି ହେବାର୍, ଖାଲି ୱିଡ୍ର ଆଉ ଡିପୋଜିଟ୍ ଦୁଇଟା ହିଁ ହଉଛେ, ବାକି କେନ୍ସି କାମ୍ ନାଇଁ ହେବାର୍। ଯେବେ ଲକଡାଉନ୍ ଓପନ୍ ହେବା, ତାର୍ ପରେ ଯାଇ ନୂଆ ଗାଇଡ଼ଲାଇନ୍ସ ହେଲା ପରେ ଯାଇ ହିଁ ସବୁ କାମ୍ କରବେ। ତ ଯେନ୍ ଆପଣ ଆଜି ଯେନ୍ ମେନ୍ ଟପିକ୍ଟା ହେଲା KYC related. KYC physically କେହି ଆକ୍ସେପ୍ଟ ନାଇଁ କରବାର୍, BM ବି ଆକ୍ସେପ୍ଟ ନାଇଁ କରବାର୍। ତ ସେମାନେ କହୁଛନ୍ କି ଆପଣଙ୍କର ପାଖରେ ଯିଏ ଅନଲାଇନ୍ ସେଣ୍ଟର୍ ଅଛି, ସେନ୍କେ ଯାଉନ୍, ସେନେ ଅନଲାଇନ୍ରେ ଆପଣଙ୍କର ଡକୁମେଣ୍ଟଟା ଅପଲୋଡ଼ କରୁନ୍। ଆଉ ଅପଲୋଡ଼ କରି ସାରିଲା ପରେ ମେଲ୍ରେ ବ୍ୟାଙ୍କକେ ଯେନ୍, ମାନେ ଯେନ୍ ବ୍ୟାଙ୍କରେ ଯାର୍ ଆକାଉଣ୍ଟ ଅଛେ, ତ ସେ ବ୍ୟାଙ୍କକେ ପଠଉନ୍। ବ୍ୟାଙ୍କକେ ପଠେଇ ସାରିଲା ପରେ BMଟା ଦେଖବେ, ଭେରିଫାଏ କରବେ, ଆକାଉଣ୍ଟ ନମ୍ବର ସବୁ ଠିକ୍ ଅଛେ, ଆଧାର ନମ୍ବର ଠିକ୍ ଅଛେ, ତ ତେନେ ଯାଇକି ସେମାନେ ଲିଙ୍କ୍ କରିଦେବେ। ତ ଏଇଟା ଥିଲା ଆଜି ଲାଗି ବଡ଼ ଅପଡ଼େଟ୍ଟେ। ତ ସମସ୍ତେ କରୁନ୍, ମାନେ ଯେ ଯାର୍ KYC problem ହଉଛେ ହେଲା, ବ୍ୟାଙ୍କରେ ଯେନ୍ ଆଧାର କାର୍ଡ଼ ହେଲା, ପାନ୍ କାର୍ଡ଼ ହେଲା କି ଆଉ କିଛି ଯେନ୍ସି ବି KYC related, ତ ବ୍ୟାଙ୍କକେ ନି ଯାଇକରି ନିଜର୍ ପାଖର୍ ଅନଲାଇନ୍ ସେଣ୍ଟର୍ରେ ହିଁ କରୁନ୍ KYC, ଆଧାର କିମ୍ବା ପାନ୍ କାର୍ଡ଼। ଫାର୍ଷ୍ଟ କାଣା ମେଲ୍ଟେ କରବେ, ମାନେ ଯେନ୍ସି ବ୍ୟାଙ୍କରେ ଆପଣଙ୍କର ଆକାଉଣ୍ଟ ଅଛେ, ତ ସେ ଆକାଉଣ୍ଟ ଯେନ୍ ଅଛେ, ସେ ଆକାଉଣ୍ଟର ଡିଟେଲ୍ସ ଦେବେ ମେଲ୍ରେ। ମାନେ ଯେନ୍ ସେ ମେଲ୍ଟା ଆକ୍ଚୁଆଲି BM ନିକେ ଯାଏସି, BMର ଯେନେ ତାକର୍ ବସନ୍ ସେ ଜାଗାରେ ହିଁ। ତ ଆପଣଙ୍କର ମେଲ୍ରେ ଦେବେ ଗୋଟେ PDF ଫାଇଲ୍ରେ ଗୋଟେ, ମାନେ ଯେନ୍ସି ବି ଡକୁମେଣ୍ଟ ଦେବେ KYC, ସେଥିର୍ ଗୋଟେ PDFଟେ ବନାବେ ଆଉ PDFକେ ଅପଲୋଡ଼ କରିଦେବେ। ଆଉ ସେନେ କିଛିଟା ମେନସନ୍ କରବେ କି ମୋର୍ ଆକାଉଣ୍ଟ ଏନ୍ତା ସେନ୍ତା ହେଇଛେ ଆଉ ମୋର୍ KYC update କରବାର୍ ଅଛେ ବୋଲିକି। ଯେନ୍ ଡେସ୍କ୍ରିପସନ୍ ଥିବା, ସେ ଡେସ୍କ୍ରିପସନ୍ କିଛିଟା ମେନସନ୍ କରବେ। ଆଉ ଆପଣଙ୍କର ଆକାଉଣ୍ଟ ନମ୍ବର ଦେବେ, ନାଁ ଲେଖବେ, ଆଉ ଯେନ୍ PDF ଫାଇଲ୍ଟା ଯେନ୍ ବନେଇଥିବେ, ସେଟାକେ ଅପଲୋଡ଼ କରିକି ବ୍ୟାଙ୍କର ଇମେଲ୍କେ ସେଣ୍ଡ କରିଦେବେ। ସେଣ୍ଡ କରିସାରିଲା ପରେ କେତେ 2-3 ଦିନ ଲାଗିପାରେ, ମାନେ ଭେରିଫିକେସନ୍ ଲାଗି। ଭେରିଫିକେସନ୍ କରି ସାରିଲା ପରେ ଆପଣଙ୍କର KYCକୁ ଅପଡ଼େଟ୍ କରିଦେବେ। ତାରପରେ ଆପଣ ଚେକ୍ କରିପାରିବେ କି ଅପଡ଼େଟ୍ ହେଇଛେ କି ନାଇଁ। ତ ଏଇଟା ଥିଲା, ବହୁତ ଇଜି ପ୍ରୋସେସ୍ କରିଛନ୍। ତ ଏଇଟା ଥିଲା ଆଜି ଲାଗି ଆପଣଙ୍କର ଲାଗି ଗୋଟେ ଇନଫର୍ମେସନ୍ ଥିଲା। ତ ଆପଣମାନେ କରୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟସ୍ କରୁନ୍। ଆମକୁ ବି ଭଲ୍ ଲାଗ୍ବା କି ଆପଣଙ୍କର ମତାମତ ପାଇଲେ। ସବସ୍କ୍ରାଇବ୍, ଚ୍ୟାନେଲ୍ରେ ନୂଆ ଅଛି, ସବସ୍କ୍ରାଇବ୍ କରୁନ୍ ପ୍ଲିଜ୍। ଧନ୍ୟବାଦ।